ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀରାମ ସାଙ୍ଗମାନେ। କେନ୍ତା ଅଛ ଆପଣମାନେ? I Hope ସଭେ ଭଲ୍ ଥିବେ। ଆମେ ବି ଆମେ ଘରେ ଭଲ୍ ଅଛୁଁ। ଦେଖୁନ୍, ସକାଲର୍ ଏଖେନ୍ 5:30 ହଉଛେ, ଆଉ ଗାଁ ଥି କେନ୍ତା ପରିବେଶ ଅଛେ। ଏଟା ସକାଲୁ ଉଠିକରି ଦେଖ, ଝାଡୁ ମରା ହଉଛେ ଖୁଇଲକେ। ଆଉ କିଛି କୁକୁର୍ ବୁଲି ଆସିଛନ୍ ଆମର୍ ଘର୍ ନେକେ। ଦେଖୁନ୍, ଇଟା ଖେଦିଲେ ଫେର୍ ପଲାବାର୍ ନି। ଆଉ ଇଟା ଏଖେନ୍ ବନ୍ଧା ହଉଛେ ସବୁ, ଇଟା ସଫା କରାହେବା। କାଇଁ ଯାଉଛୁ ଦାଦା? ଦୁକାନ ଯାଉଛେ ସେ। କାଣା ଆନି ଯାଉଛୁ କହ, କାଣା ଆନି ଯାଉଛୁ? ଭାଙ୍ଗ, ଭାଙ୍ଗ ଆନି ଯାଉଛେ, ଯେନ୍ଟା କି ଓଡ଼ିଆ ମାନଙ୍କର ମାନେ ନିଶା ଦ୍ରବ୍ୟ। ଦେଖ, ଏଟା ଗାଁ ଥି ଯାଉଛନ୍। ଏଟା ଗୁଟେ ନଲକୁଆଟେ ଅଛେ ଆମର୍ ପାଖେ। ଆଉ ଏଇଟା ବନ୍ଧା ସରି, ଦେଖ, ସେ ରିସ୍ମି ହେଇଗଲା, ସେ କୁକୁରଟା ହଟବାର୍ ନି ବେଲେ ବାଡ଼ୁନ୍ କେ ତାକେ ଦେଇ ଦଉଛେ ବନ୍ଧାବାର୍ ଲାଗି। ଆମର୍ ପୁଛାବାଡ଼ି ଭାଙ୍ଗି ଯାଇଥିଲା, ସେଥିର୍ଲାଗି ଦେଖୁନ୍ ନୂଆ ପୁଛାବାଡ଼ି ଆସିଛେ କାଲି। ଚଲୋ, ନୂଆ ଥି ଆଜକା ଘର୍ ଘୁରା ଟିକେ ପୁଛି ଦଉଁ। ଦେଖ, ନଲକୁଆନେ କେତେ କାମ୍ ହେଇଯାଉଛେ। ଅଧା ବ୍ରସ୍ କରୁଛନ୍, କିଛି ପାଏନ୍ ନଉଛନ୍, ସବୁ ଆମ ନଲକୁଆନେ ନ କରସନ୍, କେହି କିଛି କହନ୍ ନି। ଆମର୍ ଘରେ କେତେ ସୁନ୍ଦର କରଲା ଗଛଟେ ହଉଛେ, ଦେଖୁନ୍, ଦେଶୀ କରଲା। କେତେ ଦୂର ହେଲାନ, କି ଟିକେ ଟିକେ କଢ଼ୋ ବି ହେଇ ବସଲାନ, ଏବେ ଫଲ୍ ହେବା ଦେଖବେ। ଓକେ। ବନ୍ଧା ବୁନ୍ଧୁ ଘର ପୁଛା ସବୁ ସରିଗଲା, ଏଖେନ୍ ଗଧା ବୁଡ଼ା ହେବା। ଶାଶୁ ମା ଦେଖ ଶୁଇଛନ୍, ତାକୁ ବି ଟିକେ ଗଧେଇ ଦେମା, ତାପରେ ଟିକେ ନି ପାରନ୍ ତ ଉଠା ବସା କିଛି କରି ନି ପାରନ୍, ତାକୁ ନେଇକରି ଗଧେଇ ଲାଗ୍ସି, ସେଥିର୍ ଲାଗି ଟିକେ ଜଲ୍ଦି ଗଧେଇ ଦେମା। ଉଠନ୍ତୁ, ଉଠ, ଚଲ ଗାଧବ, ଚଲ। ଚଲୋ, ଆମର୍ ବାରିକେ ଏଖେନ୍ ପୁଟଲ୍ ତୁଲି ଯିମା। ଏ ଦେଖୁନ୍, କିଛି ଛୁଆ ଖେଲୁଛନ୍। କାଣା ଖେଲୁଛ ରେ ଛୁଆମାନେ? କାଣା? ଚକ୍କି। ଚକ୍କି କାଣା ଖେଲୁଛନ୍ ପରେ। ଏଖେନ୍ ପୁଟଲ୍ ତୁଲି ଯିମା, ଚଲୋ ଆମର୍ ବାରିକେ। ମୋର୍ ବାଇ ଗୁଟେ ଇଟା ଆସ୍ଲେ। ଦେଖୁନ୍, ଇଟା ମୋର୍ ମାମୁଁ ଘର୍ ଗୁଟେ। ଇଟା ଯାଉଛନ୍ ବାଲ୍ଟିନ୍ ଧରଲେ ପୁଟଲ୍ ତୁଲବାର୍ ଲାଗି ବାରିକେ। ଏଟା କୁନ୍ଦ୍ରୁ ଗଛ୍ ଗୁଟେ ଅଛେ, ଛୋଟ୍ ଛୋଟ୍ ହେଇଛେ କୁନ୍ଦ୍ରୁ, ଆର୍ ଟିକେ ବଡ଼ଭା। ପାସେ ଲିମ୍ ଗଛ୍ ଗୁଟେ। ବାଏର୍ ଦେଖୁନ୍, ଖାଲି ବାଏର୍, ସବୁଥି ବାଏର୍ ବାଏର୍। ଏଟା ସେ ପୁଟଲ୍ ଝୁଇନ୍। ଦେଖୁନ୍, ପୁଟଲ୍ କେନ୍ତା ହେଇଛେ, ଫୁଲ୍ ହେଇଛେ, କଷି ହେଇଛେ। ଏଟା ପୁଟଲ୍ ମାନେ ଦେଖୁନ୍, ଏନ୍ତା ଫଲସି ପୁଟଲ୍। ଏ ଦେଖୁନ୍, ପୁଟଲ୍ କେନ୍ତା ଫଲିଛେ କେରା କେରା। ଦେଖୁନ୍, ଯେ ଲହତି ଦେଖବେ ସେ ଲହତି ଫଲିଛେ। ବାକି କହୁଛନ୍ କି ଇଟା ତୁଲଲେ ପରେ ଖୁଜାସି, ସେଥିର୍ଲାଗି ବେଶୀ ଦୂରକେ ନି ଯିବା। ଇଟା ସବୁ ଝୁଇନେ ଦେଖୁନ୍, 10-15 କେଜି ପୁଟଲ୍ ବାହାରସି, ବେଶୀ ବାହାରସି, ବାକି ଏଖେନ୍ ଖରା ଲାଗି ଟିକେ କମି ଯାଇଛେ। ଏ ତୁଲୁଛନ୍ ଦେଖୁନ୍। ସବୁ ଯେନ୍ଦି ଦେଖବେ ଖାଲି ପୁଟଲ୍ ଚାଷ୍ କରିଛନ୍। ଇଟା ଖାଲି ପୁଟଲ୍ ବାଏର୍। ଦେଖୁ, ଇଟା କାଁ ଫୁଲ୍ ଗୁଟେ ଯେ ତାପନେ ବି ନି ଜାନି, ମୁଇଁ ବି ତାର୍ ନାଁ ନି ଜାନି। ବାକି ଦେଖୁନ୍, କେତେ ସୁନ୍ଦର ଗୁଟେ ଫୁଟିଛେ, ପୁରା ଗଛ୍ ଭାଉଁରେ ଫୁଟିଛେ, ସୁନ୍ଦର ଦିଶୁଛେ ପୁରା। ଦେଖ, କେତେ ସାରା ପୁଟଲ୍ ବାହାରିଛେ, ସବୁ ଦେଶୀ ପୁଟଲ୍ ଏ, ଟେଷ୍ଟି ଆଉ ହେଲ୍ଦି। ଦେଖ, ଏତ୍କି ସାରା ବାହାରିଛେ, ତସଲାରେ ଅଛେ ଏଟା। ଦେଖୁନ୍ ଗାଁର ପରିବେଶ, ଏଟା ସବୁ ଗାଁ ଘର୍ ମାନେ କେନ୍ତା କେନ୍ତା ଗାଁର। ହେନ୍ତା କୁର୍ତ୍ତା ଗୁଟେ। ଦେଖୁନ୍, ଜଙ୍ଗଲ ସାଇଡ୍‌ରେ ଗୁଟେ କାଣା ମିଲସି, ନାଓ କହେସନ୍, ସରଗି କହେସନ୍, ଯେ ଯେନ୍ତା କହିପାରସନ୍। ଦେଖୁନ୍, ଏଟା କାଣା ଦିଶୁଛେ ଯେ ତାର୍ ଭିତରେ ବିହନ ବାହାରବା। କେଜି ଇଟା ମାନେ ଆଦିବାସୀ ଲୋକମାନେ ସବୁ ଇଟା ସଂଗ୍ରହ କରସନ୍ ଆଉ ବିକସନ୍ କେଜି 30-40 ଟଙ୍କା ହିସାବ ଥି। ବହୁତ କଷ୍ଟ ଏ, ଖରା ଥି ଯାଇକରି ଉଢ଼ାବେ ଇଟା। ଇଟା ସୁଖାବେ, ତାର୍ ପରେ ତାକେ ପିଟବେ, ତାର୍ ପରେ ତାର୍ ବିହନ ବହରାବେ, ତାର୍ ପରେ କେଜି କେଜି ବିକବେ। ଦେଖୁନ୍, ଇଟା କେନ୍ତା ସୁଖେଇଛନ୍ ଯେ ରୋ ରୋ ଏମୁର୍ ସେମୁର୍। ଏଇଟା ଗାଁର ପରିବେଶ ଦେଖୁନ୍। ଦେଖୁନ୍, ଇ ଟାଇପ୍‌ରେ ସେଟାକେ ପିଟବେ ଆର୍ ତାର୍ ମଞ୍ଜି ବାହାର କରବେ। ଦେଖବେ କେନ୍ତା ମଞ୍ଜି ବାହାରବା, କେନ୍ତା ପିଟୁଛନ୍ ଦେଖୁନ୍। ଦେଖୁନ୍, ତାର୍ ମଞ୍ଜି କେନ୍ତା ବାହାରୁଛେ ଯେ, ଇଟାକେ ବିକବେ। ଇଟାକେ ଘିନି ଆଏସନ୍ ଟାଉନ୍ ଲୋକମାନେ, ଆଉ ଇଟାକେ ଘିନିକିରି ନେବେ, ଏଥି ତେଲ୍ ବହରାସନ୍, ମେଡିସିନ୍ ବି ବନସି। ଇଟା ଦେଖୁନ୍, ସାବୁନ୍, କ୍ରିମ୍ ଯେନ୍ଥି ବି ୟୁଜ୍ କରି ପାରସନ୍, ଫ୍ୟାକ୍ଟ୍ରି ମାନେ କରସନ୍, ଏ ସବୁର ବିକବେ ଇଟା। ଦେଖୁନ୍, ବେଲ୍ କେନ୍ତା ଫଲିଛେ ଯେ, ଏନ୍ତା ଫଲିଥିସି ଗାଁ ମାନକେ, ଖାଆଁତ ନି କିଛି ନି। ଗଛ୍ ଗୁଟେ ଗୁଟେ ଗାଁର ବାଟ୍ ମୁହେଁ ବାଟ୍ ମୁହେଁ ସବକର୍ ଅଛେ, ଏନ୍ତା ଫଲିଛେ। ଇଟା ସବୁ ଖରାପ୍ ହେଇଯିବା, ଗଛେ ସବୁ ଫିକିଦେବେ, ଲେକିନ୍ ଖାଆଁତ ନି। ଦେଖୁନ୍ କେତେ ଫଲିଛେ, ଦେଖୁନ୍। ଗାଁରେ ଦେଖୁନ୍ କେନ୍ତା ଗୁଟେ ଜାଗାନେ ସବକର୍ ଘରେ ଟିଭି ଆଭେଲେବୁଲ୍ ଥାଏ, ଗୁଟେ ଘରେ ଟିଭି ଦେଖବେ। ଦେଖୁନ୍ ଏନ୍ତା ସବୁ। ଗାଁ ଗହଲିର ଇଟା ଗୁଟେ କଥା ଦେଖୁନ୍, ଯେତ୍କି ଭଲ୍ ଘର୍ ହଉ, ସେମାନେ ସେ ଭଲ୍ ଘର୍ ମାନକେ ରହନ୍ ନି, କୁଆ ଇଟା ସବୁ ଗୁହାଲ୍ ଘର୍ ବନାବେ। ଆର୍ ଦେଖୁନ୍ କେନ୍ତା ଖପର୍ ଘରେ, ଝୁପଡ଼ି ଘରେ ରହେବେ। ଦେଖୁନ୍, ଇଟା ଇମାନକର୍ ସୁବିଧା। ଗରମ ଇଟା ଥଣ୍ଡା ଲାଗ୍ବା ଇ ଘରଟା, ସେଥିର୍ଲାଗି ଏନ୍ତା ଘରେ ରହେବେ। ଆଉ ଭଲ୍ ଘର୍ ମାନକେ ସେଟା ଗୁହାଲ୍, ଗାଏ, ବଲଦ୍ ଏସବୁ ରଖ୍ବେ। ଦେଖୁନ୍। ଦେଖୁନ୍, ଗୁଟେ ଘରକେ ବୁଲି ଆଇଛୁଁ। ଏଟା କେନ୍ତା ଦେଇଛନ୍, ରସ୍ନା ପାଏନ୍ କେନ୍ତା ଦେଇଛନ୍ ଦେଖୁନ୍। ଏନ୍ତା ଆମର୍ ଯେ ଯେ କୁନୁଆ ଆସ୍ବେ ନା, ଏନ୍ତା। ଇଟା ଦେଖୁନ୍, ସେ କୁସ୍ନାକେ ଏଥି ରଖିଛନ୍। ଇଟା ଅନ୍ଧାର୍ ଦିଶୁଛେ ଟିକେ, ଅନ୍ଧାର୍ ଅଛେ, ଲାଇନ୍ ନିନ ତ, ସେଥିର୍ଲାଗି। ଇଟା ଏଖେନ୍ ବହରାଲେ। ଆଉ ଇଟା ଏଖେନ୍ ଦେବେ ସେଟାକେ, ସେଟା ଚାଉଲ୍ ଥି ବନସି। ଚାଉଲ୍ ଥି ଗୁଟେ ମେଡିସିନ୍ ମିଲସି ଜଙ୍ଗଲ୍ ଥି, ସେଟାକେ ଆନିକରି ସେଟାକେ ମିଶେଇକରି ରଖସନ୍ 4-5 ଦିନ୍। ପୁରା ଭାତ୍ଟା ଭଲସେ ଏତ୍କି ହେସି ସେଥି। ଇଟା ଦେଖୁନ୍, ସେଟା କେନ୍ତା ଘଟା ହଉଛେ ଯେ, ସେଥି ପାଏନ୍ କମ୍ କମ୍ ଦଉଥିବେ, ଏଥିରେ ସବୁ ରସ୍ଟା ବାହାରି ଯିବା। ବେଲେ ସେଟାକେ କୁସ୍ନା କହେସନ୍। ପେଟ୍ ବହୁତ ଥଣ୍ଡା କରସି। ଆମର ଆଦିବାସୀ ମାନେ ଇଟାକେ ହିଁ ବେଶୀ ୟୁଜ୍ କରସନ୍। ଦେଖୁନ୍, ଇଟା ହେଇଯାଇଛେ। ଇଟା ତାର ସବୁ ରସ୍ଟା ବାହାରି ଯାଇଛେ। ଏଖେନ୍ ଇଟାକେ ଭଲସେ ଚିପି ଦେବେ। ଦେଖୁନ୍, ଇଟା କୁସ୍ନା କହେସନ୍ ତାର୍ ନାଁ। ଇଟା ହେଇଗଲା ଏଖେନ୍। ଇଟା ବାହାରଲା ଦେଖୁନ୍, ଇଟାକେ ଫିକି ଦେସନ୍, ବଲଦ୍କେ ବି ଖୁଏଇ ପାରବେ, ଆଉ ଫିକି ବି ପାରବେ। ଇଟା ଦେଖୁନ୍, ହେଇଯାଇଛେ, ଇଟା ଏଖେନ୍ ଦେବେ ଏଥି। ଥଣ୍ଡା, ବହୁତ ପେଟ୍ ଥଣ୍ଡା ଲାଗ୍ସି ଇଟା। କୁସ୍ନା କହେସନ୍ ଆଉ ଆଦିବାସୀ ମାନେ ଝାରା କହେସନ୍। କିଏ କିଏ ଜାନିଛନ୍ କମେଣ୍ଟ କରବେ। 15 ଟଙ୍କା ଦେଇଛେ। ଇଟା ଦେଖୁନ୍, ଇ କୁସ୍ନା ଥି ମିଶେଇକିରି ଖାଇବାର୍ ଲାଗି ନୁନ୍ ଆଉ ଶୁଖା ମିର୍ଚା ଥି ଇଟା କରାହେସି। ତାକେ ସେଥି ଗୁଲସନ୍। ଦେଖୁନ୍, ସେ କୁସ୍ନା ଆଉ ତାର୍ ସାଙ୍ଗେ ନୁନ୍ କିନିକିନି ଆନି ଆଇଛୁଁ। ଏଖେନ୍ ସେ ଲେବର୍ ଯେନ୍ କାମ୍ କରୁଛନ୍, ତାହାକୁ ଦେମୁ, ପିଇବେ। ପେଟ୍ ଥଣ୍ଡା କରବା, ଖରାଥି କାମ୍ କରୁଛନ୍ ତ। ଟାଉନ୍ ଆଡ଼େ ଦେଖୁନ୍, ଗାଁ ସେଇଟା ଗମଲା ମାନକେ ଫୁଲ୍ ଗଛ୍ ଯୁଗାସନ୍, ଲେକିନ୍ ଗାଁ ଗହଲି ଥି ଏନ୍ତା ଦୁଆରେ ଯୁଗାସନ୍। ଦେଖୁନ୍, ଦୁଆରେ ତୁଲସୀ ଗଛ୍ ଅଛେ, ତାର୍ ସାଙ୍ଗେ ଦେଖ ଗୁଲାପ୍ ଫୁଲ୍ ଗଛ୍ ଅଛେ, କେନ୍ତା ଗୁଲାପ୍ ଫୁଲ୍ ଫୁଟିଛେ ଦେଖୁନ୍, କେରା କେରା ଏନ୍ତା ଯୁଗାସନ୍। ପାସେ ପାସେ କେରା କେରା ଦେଖୁନ୍ ଫୁଲ୍ ଫୁଟିଛେ।